ସକାଲ ପାଇଲେ ପଶ୍ଚିମ ଓଡ଼ିଶାର ବଡ଼ ତିହାର ନୂଆଖାଇ। ସମ୍ବଲପୁରନେ ମା ସମଲେଇଙ୍କର ଠାନେ ଲାଗବା ନୂଆ। ସୋସିଆଲ ମିଡିଆନେ ଦେଖିପାରବେ ନୂଆ ଲାଗବାର ଚିତ୍ର। ନୂଆଖାଇ ଆଘର ଦିନ ହେସି ବଲାଙ୍ଗୀରନେ ପାହୁର ଯାତ୍ରା। କୋଭିଡ ଲାଗି ଇଥର ଫିକା ଫିକାର ଯାତ୍ରା, ସବୁଥର ବାହାରସି ବଡ଼ ଶୋଭାଯାତ୍ରା। ନୂଆଖାଇ ଲାଗି ବସିଥିଲା ତିହାରି ହାଟ, ଯାହାର ଯେନ୍ଟା ଦରକାର ନେଇଛନ୍ ଘିନି। ସବୁଥର ବାଗି ନାଇନ ଭିଡ଼ଭାଡ଼। ଇଷ୍ଟଦେବୀଙ୍କର ନୂଆ ଲାଗବାର ଉତାରୁ ନୂଆ ଖାଇବେ ସଭି। ଆର୍ କୋରୋନା ଯୋଦ୍ଧା ଡକ୍ଟର ଅରୁଣ ଦାସଙ୍କୁ ଗାର୍ଡ ଅଫ୍ ଅନର। ଡାକ୍ତର ଦାସ ବନେ ଦିନ ହେଲା ଆରଜିଏଚ୍ ନେ କରୁଥିଲେ କାମ। କୋରୋନା ଲାଗି ଜୀବନ ଯାଇଥିବାର ପ୍ରଶାସନର ସୂଚନା। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ପଲ୍ଲବୀ ହୋତା। ଏମା ପୂରା ଖବରକେ। ପଶ୍ଚିମ ଓଡ଼ିଶାର ପରୁହାଁ ତିହାର ନୂଆଖାଇ। ଚାଷୀ ଆର୍ ଚାଷର ପରବ। ଆଏବାର କାଲକେ ନୂଆ ଖାଇବେ ସଭେ। ଇଟା ଭାଇଚାରାର ପରବ। ମା ମାଏଟ୍ ଗ୍ରାମ ଦେବୀକେ ପୂଜା କରବାର ସାଙ୍ଗେ ଚାଷୀ ନୂଆ ଧାନକେ ପହେଲା ସଁପିସି ମାଙ୍କର ପାଖେ, ତାର୍ ଉତାରୁ ନିଜେ ଖାଏସି। ଇଟା ହଉଛେ ନୂଆଖାଇ ତିହାରର ପରମ୍ପରା। ଭାଇ ଭାଇ, ବାପ ପୁଅ, ବନ୍ଧୁ ବାନ୍ଧବ, ରାଗ ରୁଷା ସବୁ ପାସରି କରି ସଭେ କୁଟୁମ୍ ସାଙ୍ଗେ ଗୁଟେ ଠାନେ ଠୋଲ୍ ହେସନ୍, ଗୁଟେ ଠାନେ ନୂଆ ଖାଏସନ୍। ଯେ ଯେନୁ ଥିଲେ ବି ଇ ଦିନ ଘରକେ ଆସିଥିସି। ଇଥର କରୋନା ଲାଗି ନାଇଁ ଆସି ପାରବାର୍, କିନ୍ତୁ ସବୁ ବର୍ଷ ଯେ ଯେନେ ଥିଲେ ବି ଘରକେ ଆସିଥିସନ୍। ନୂଆ ଖାଇ ସାଇଲା ଉତାରୁ ହେସି ଜୁହାର ଭେଟ୍। ଘରର୍ ବଡ଼ମାନଙ୍କୁ ଛୁଆମାନେ ମୁଡ଼ିଆ ମାରସନ୍। ନୂଆଖାଇ ଦିନ ଗାଁ ଗୁଇଲଥି ଗଜଗଜେଇ ଯାଏସି, ଫାଟି ପଡ଼ସି ଢୋଲ୍ ନିଶାନ ତା ସାଥି। ଗାଁ ସାରା ଲୋକ୍ ହଜି ଯାଏସନ୍, ଭୁଲି ଯାଏସନ୍ ବର୍ଷ ଯାକର୍ କାମ୍ କବାର୍। ଉସତ୍ ଆନନ୍ଦଥି କଟସି ନୂଆଖାଇ। ଇହାଦେ ଯେନ୍ ଚିତ୍ର ଦେଖୁଛନ୍, ଇଟା ହଉଛେ ବଲାଙ୍ଗୀର ଜିଲ୍ଲା ପାଟନାଗଡ଼ ଅଞ୍ଚଲର। କାଲକେ ନୂଆଖାଇ ଥିବାର୍ ବେଲକେ ପାଟନାଗଡ଼ ଅଞ୍ଚଲନେ ସରିଛେ ସବୁ ସଜବାଜ। ଆମର୍ ପଶ୍ଚିମ ଓଡ଼ିଶାର ଗଣପର୍ବ ନୂଆଖାଇ। ଆର୍ ଇଥର ତ ଟିକେ ଫିକା ପଡ଼ିଯାଇଛେ, ବାକି କରବାର୍ ଲାଗି ପଡୁଛେ। ଆର୍ ଯେନ୍ ଦିନ ଲଗ୍ନ ବାହାରସି ଆମର୍ ନବାନ୍ନର, ଆମେ ତାପରେ ଆମର୍ ଘର୍ ଦୁଆର୍ ଲିପା ପୁଛା, ସଫା ସୁତର୍ ସବୁ କରସୁଁ। ଆଉ ଦିନେକର ଆଗରୁ ଖଲି ଦନା, ଟିପା ଟୁପି ସବୁ ଆମର୍ କରସୁଁ। ସମସ୍ତେ ଯେହେତୁ ପୂର୍ବ ପରମ୍ପରା, ଏଇ ନୂଆଖାଇ ଅଞ୍ଚଳର ବଡ଼େ ତିହାର, ନିହାତି ନୂଆ ଖାଇବାର୍ ଲାଗି ବାଧ୍ୟ। ଯେହେତୁ ଇ ଆମର ଅଞ୍ଚଳର ଗୋଟେ ବଡ଼େ ତିହାର, ତଥାପି ସମସ୍ତେ କାଲକା ଯେହେତୁ ନୂଆଖାଇ ଅଛି, ସମସ୍ତେ ନିଜ ନିଜର କାର୍ଯ୍ୟ ବ୍ୟସ୍ତତାରେ ପ୍ରତି ଘରେ ତାର ପ୍ରସ୍ତୁତିରେ ସମସ୍ତେ ଲାଗି ପଡ଼ିଛନ୍। ମା ଭଉଣୀମାନେ, ଲୋକମାନେ, ଆମର ଗାଁର ଝାକର ମଧ୍ୟ ଗାଁରେ ଆଜି ପୂଜା କରବେ। ସକାଲ ପାଇଲେ ପଶ୍ଚିମ ଓଡ଼ିଶାର ବଡ଼ ତିହାର। ସମ୍ବଲପୁରର ଅଧିଷ୍ଠାତ୍ରୀ ଦେବୀ ମା ସମଲେଇଙ୍କର ପାଖେ ପହେଲା ଲାଗବା ନୂଆ। ହେଲେ ଇଥର କରୋନା ଲାଗି ସେନ୍ତା ଗହଲ ଚହଲ ନାଇଁନ, ନିୟମକେ ମାନିକରି ମାଙ୍କର ନେ ଲାଗବା ନୂଆ। ଇଥର ଖାଲି ସେବାୟତମାନଙ୍କର ଛଡ଼ା ଆର୍ କାହାକେ ଭିତରକେ ପଶବାରକେ ନାଇଁ ଦିଆଯାଏ। ହେଲେ ରୀତିନୀତି ଅନୁସାରେ ସବୁ ଥରର ବାଗିର୍ ମାଙ୍କର ପାଖେ ନୂଆ ଲାଗବା। ସୋସିଆଲ ମିଡିଆ ଜରିଆନେ ଲୋକ୍ ଘରେ ଥାଇକରି ମାଙ୍କୁ ଦର୍ଶନ କରିପାରବେ। କେଭେ ନାଇଁ ଦେଖଲା ବାଗିର୍ ଚିତ୍ର। ନୂଆଖାଇ ଆଘର୍ ଦିନ ସମଲେଇ ମନ୍ଦିର୍ ଏତେ ଖାଲି ଖାଲି। ନାଇଁନ ବାକି ବର୍ଷ ବାଗିର୍ ସେ ଗହ ଗହ। ଇଥର ନୂଆଖାଇନେ ମାଙ୍କର୍ ନେ ନୂଆ ତ ଲାଗବା, ହେଲେ ଭକ୍ତ ଦର୍ଶନ କରି ନାଇଁ ପାରନ୍। ନୂଆଖାଇ ଦିନ ଦର୍ଶନ କରବାର୍ ଲାଗି ସମ୍ବଲପୁର ସମଲେଇ ମନ୍ଦିର୍ନେ ରାଏଜ୍ ଆର୍ ରାଏଜ୍ ବାହାରୁ ବି ଆସିଥିସନ୍ ଭକ୍ତମାନେ। ମାଙ୍କୁ ଦର୍ଶନ କରବାର୍ ସାଙ୍ଗେ ନୂଆ ଲାଗବାର୍ ଉତାରୁ ନୂଆ ଚାଉଲ୍ ନୁ ଟିକେ ନେଇକରି ଘରକେ ଫିରସନ୍। ହେଲେ ଇଥର କରୋନା ଆର୍ ତାର୍ ଲାଗି କଡ଼ା ନିୟମ। ଗେଟ୍ ସାମନାନେ ଝୁଲୁଛେ ତାଲା। ଭିତର୍ ଆଡ଼େ ବସିଛନ୍ ସେବାୟତ, କାରଣ ଭକ୍ତ ନାଇଁନ, ମନ୍ଦିର୍ ଭିତର୍ ଏଭେ ଖାଲି ଖାଲି। ଯେ ବି ଆସୁଛେ, ବାହାରୁ ମାଙ୍କୁ ମୁଡ଼ିଆଟେ ମାରିକରି ପଲଉଛନ୍। କରୋନା ଲାଗି ବୋଲିକି ଇଥର ନୂଆଖାଇଟା ଯେନ୍ତା ସବୁ ବର୍ଷ ଭକ୍ତମାନେ ଯାଉଥିଲେ, ଆମର୍ ଟିଭି ବାଲେ ଯାଉଥିଲେ, ପେପର ବାଲେ ଯାଉଥିଲେ, ଇ ବର୍ଷ କରୋନା ଲାଗି ବୋଲିକି ଏନ୍ତା ଗେଟ୍ ବନ୍ଦ ଥିବା, ଆଉ ସେମାନେ ବାହାରେ ରହିବେ, ଆମେ ଭିତରେ ପୂଜା ପାଠ କରମୁ। ମାନେ ବି ଆମର ଯେତେ ପଶ୍ଚିମ ଓଡ଼ିଶାର ମନ୍ଦିର ବି ଯେତେ ଅଛେ, ପୁରା ଖାଲି ପଡ଼ିଯାଇଛେ। ଭକ୍ତଟେ ବି ଆସବାର୍ ନାଇଁ ସେନ୍କେ, କି ଭକ୍ତ ବି ଆସବାରେ ଡରୁଛନ୍। ସରକାର ବି ସେ ଗୁଟେ ଡରେ ଗୁଟେ ଗାଇଡ଼ଲାଇନ୍ କରି ସେ କିଛି ଭକ୍ତ ବି ଏଫେକ୍ଟ ନାଇଁ ହନ୍ ବୋଲି କି ପୂଜକ ମାନେ ବି ଏଫେକ୍ଟ ନାଇଁ ହନ୍ ବୋଲି ସେ ହିସାବେ ମନ୍ଦିର ବନ୍ଦ କରି କରାହେଇଛେ। ଆଜି ତିନି ତିନି ତା କରି ନୂଆଖାଇକେ ଚଲାବାର୍ ଲାଗି ସେଟା ଆମକୁ ଆଗନୁ ଗାଇଡ଼ଲାଇନ୍ଟା ଦେଇଛନ୍ ସେମାନେ। ଇଥର କୋଭିଡକେ ଦେଖିକରି ସେବାୟତମାନେ ଖାଲି ଭିତରକେ ପଶି ପାରବେ, ଅଲଗାମାନେ କିହେ ଯାଇ ବି ନାଇଁ ପାରନ୍। ମନ୍ଦିର ବାହାରେ, ଗେଟ୍ ବାହାରେ ରହିକରି ଲୋକ୍ ଦର୍ଶନ କରବେ ଯାହା। କିନ୍ତୁ ପରିଚାଳନା କମିଟି ତରଫୁ ଭକ୍ତମାନଙ୍କର ଲାଗି କୁହାଯାଇଛେ ଯେ ଭକ୍ତମାନେ ମନ୍ଦିରକେ ନାଇଁ ଆସିକରି ସୋସିଆଲ ମିଡିଆନେ ଲାଇଭ୍ ଦେଖବାର୍କେ କୁହାଯାଉଛି, ଯେନ୍ଥିର୍ ଲାଗି ସବୁ ପ୍ରକାର ବ୍ୟବସ୍ଥା ବି ହେଇଛେ। ବର୍ତ୍ତମାନ ତ ସବୁ ପ୍ରକାରର ପ୍ରସ୍ତୁତି ପ୍ରାୟ ଚୂଡ଼ାନ୍ତ ପର୍ଯ୍ୟାୟରେ ପହଞ୍ଚି ଯାଇଛି। ମନ୍ଦିରର ରଙ୍ଗ କାର୍ଯ୍ୟ, ସଫେଇ, ସବୁ କାର୍ଯ୍ୟକ୍ରମ ପ୍ରାୟ ସରିବା ସ୍ଥିତିକୁ ଆସିଲାଣି ଏବଂ ଆସନ୍ତା 23 ତାରିଖ ଦିନ ଯେଉଁ ନିର୍ଘଣ୍ଟ ସ୍ଥିର ହେଇଛି, ସମୟ ନିର୍ଘଣ୍ଟ ସ୍ଥିର ହେଇଛି, ସେଇ ନିର୍ଘଣ୍ଟରେ ହିଁ ମା'ଙ୍କ ପାଖରେ ନବାନ୍ନ ଲାଗି ହେବ। ମା'ଙ୍କର ନୂଆ ବସ୍ତ୍ର, ନୂଆ ଅଳଙ୍କାର ସବୁ ବ୍ୟବସ୍ଥା ହେଇସାରିଛି। ଯେହେତୁ କୋଭିଡ଼ କଟକଣା ଲାଗିଛି, କେହି ମନ୍ଦିର ପାଖକୁ ଆସିବେ ନାହିଁ ଏବଂ ଆମେ ସୋସିଆଲ ମିଡ଼ିଆ ମାଧ୍ୟମରେ, ଫେସବୁକ୍ ମାଧ୍ୟମରେ ଆମେ ଲାଇଭ୍ ଟେଲିକାଷ୍ଟ କରିବୁ। ମା'ଙ୍କର ଯାହା ରୀତିନୀତି, ସେଟା ପୂଜକମାନେ ହିଁ ଖାଲି ସମ୍ପନ୍ନ କରିବେ। ଆଏବାର୍ କାଲକେ ସକାଲର 9 ବାଜି କରି 35 ମିନିଟ୍ନୁ 9 ବାଜି କରି 50 ମିନିଟ୍ ଭିତରେ ମା ସମଲେଇଙ୍କର ପାଖେ ନୂଆ ଲାଗବା। ନୂଆଖାଇ ଦିନ ଇଥର ଆଗର ବାଗି ନାଇଁ ଲାଗେ ଗହଲ ଚହଲ। ହେଲେ ରୀତିନୀତି ଆର୍ ପରମ୍ପରା ହିସାବନେ ମା'ଙ୍କ ଠାନେ ଲାଗବା ନୂଆ। କ୍ୟାମେରା ପର୍ସନ ରଞ୍ଜନଙ୍କ ସାଙ୍ଗେ ସଞ୍ଜୟ କୁମାର ଜେନା, ଓଟିଭି। ରେଢ଼ାଖୋଲର ଦେବୀ ପଞ୍ଚଖଣ୍ଡାଙ୍କର ମନ୍ଦିରନେ ବି ସରିଛେ ସଜବାଜ। ସେବକମାନେ ପଞ୍ଚଖଣ୍ଡାଙ୍କର ପାଞ୍ଚଟା ଖଣ୍ଡା, ଦୀପ, ତ୍ରିଶୂଳ, ରୂପା ଗଦାକେ ସବୁକେ ସଫାସୁତର କରିଛନ୍। ନୂଆ ଧାନ, ଫଲମୂଲ, ମାଟିହାଣ୍ଡି, କୁଲା, ଭୁଗା ସବୁ ଯୁଗାଡ଼ ବି ସରଲାନ। ଇଥର କୋଭିଡ ନିୟମକେ ମାନିକରି ଖାଲି 10 ଜଣକୁ ନେଇକରି 11 ବଜେ ତକ୍ କାମ ସରବା ବୋଲିକରି ନୂଆ ମୁଣ୍ଡା ପୂଜାର ଆୟୋଜକ କହିଛନ୍। ଏ କୋଭିଡ ପାଇଁ ଆମେ 10-15 ଜଣ ଲୋକଙ୍କୁ ନେଇକରି ଡିଷ୍ଟାନ୍ସ ମେଣ୍ଟେନ୍ କରି ସରକାରଙ୍କ ନିୟମ ମୁତାବକ ପୁରା ପଞ୍ଚଖଣ୍ଡା ମା'ଙ୍କର ଠାକୁରଙ୍କର ପୂଜା କରିବୁ। ଆଉ ସବୁ ଠିକ୍ କରି ସାରିଲା ପରେ ଆମେ ରଖିଛୁ ପୂଜାଟା ପ୍ରାୟ ହାରାହାରି 11 ବଜା ଭିତରେ ସାରିଦେଲେ, 11ରୁ 12, 1 ଭିତରେ ଯିଏ ଯାହା ସମସ୍ତେ ଜନସାଧାରଣ ନବାନ୍ନ ଭକ୍ଷଣ କରିବେ। ଆଦି ସଂସ୍କୃତିର ଆଦି ପରମ୍ପରା ନୂଆଖାଇର ପାହୁର ଯାତ୍ରା। ନୂଆଖାଇ ଆଘର ଦିନ ଇଷ୍ଟ ଦେବାଦେବୀଙ୍କର ସାଙ୍ଗେ ସବୁ ମନ୍ଦିରକେ ପାହୁର ଯାଇଥିସି। ପାହୁର କହେଲେ ନୂଆ ଲାଗବାର୍ ଲାଗି ଦରକାର ସବୁ ଜିନିଷ୍ ପାହୁରନେ ଯାଏସି। ପଞ୍ଚବାଦ୍ୟ ଦୁଲଦୁଲିନେ ବାନା ବୈରଗ ଧରିକରି ଗୁଟେ ବଡ଼ ଶୋଭାଯାତ୍ରାନେ ପାହୁର ଯିବାର ପରମ୍ପରା ରହିଛେ। ହେଲେ ଇଥର କଡ଼ା ନିୟମ କାନୁନ ଭିତରେ ହଉଛେ ସବୁ, ତ ହେଥିର୍ ଲାଗି ଫିକା ଫିକା ଇଥର ପାହୁର ଯାତ୍ରା। ଇଥରର ପାହୁର ଯାତ୍ରା ନେଇକରି ଦେଖୁନ୍ ପଶ୍ଚିମ ଓଡ଼ିଶା ଆମର ବ୍ୟୁରୋ ହେଡ୍ ମନୋରଞ୍ଜନ ଯୋଶୀଙ୍କର ରିପୋର୍ଟ। ରାଏତ୍ ପାଏଲେ ନୂଆଖାଇ। ନୂଆଖାଇ ଆଘର ଦିନ ପାହୁର ଯାତ୍ରା। ବଡ଼ା ଜାକଜମକ ଥି ପାହୁର ଯାତ୍ରା ଯାଏସି ଇଷ୍ଟ ଦେବୀ ସାଙ୍ଗେ ଅଲଗା ଦେବାଦେବୀମାନଙ୍କର ମନ୍ଦିରକେ। ରାଜା ରାଜୁଡ଼ା ଅମଲରୁ ପାହୁର ଯାତ୍ରା ଚାଲି ଆସିଛେ। ପାହୁରରେ ନୂଆଖାଇ ଲାଗି ଯେନ୍ ଜରୁରୀ ଜିନିଷ୍ ସବୁ ନୂଆ ଯାଏସି। କପଟା ଲତାନୁ ଆରମ୍ଭ କରିକିରି ପନିପରିବା ଯାହା ନୂଆଖାଇ ଲାଗି ଦରକାର, ସେଟା ପାହୁରରେ ଯାଏସି। ହେଲେ ସେଟା ଯାତ୍ରା ହେଇକିରି ଯାଏସି, ସହରରେ ଶୋଭାଯାତ୍ରା ହଉଥିସି। ଦେଖୁନ୍, ଗଲା ବଛରର ଇଟା ହଉଛେ ପାହୁର ଯାତ୍ରାର ଦୁରୁସ୍। ପଞ୍ଚବାଦ୍ୟ ଦୁଲଦୁଲିରେ ବାନା ବୈରଗ ଧରିକିରି ଶୋଭାଯାତ୍ରାରେ ଭିନେ ଭିନେ ମନ୍ଦିରକେ ପାହୁର ଯାଇଥିଲା। ଆର୍ ଇ ପାହୁର ଯାତ୍ରା କାହିଁ କେତେ ପୁରୁଣା, ଆଦି ସଂସ୍କୃତିର ଆଦି ପରମ୍ପରା, ଆଦିମ କାଲରୁ ଇଟା ଚାଲି ଆସିଛେ ପାହୁର ଯାତ୍ରା। ହେଲେ ଇଥରର ନୂଆଖାଇ ଗୁଟେ ଭିନେ ନୂଆଖାଇ। କୋଭିଡ-19 ଲାଗି ସେ ଉତ୍ସାହ ନାଇଁନ, ସେ ଯାତ୍ରା ନାଇଁନ, ପାହୁର ଯାତ୍ରାର ମହକ ବି ନାଇଁନ। ଗଲା ବରଷର ଦୁରୁସ୍ ଦେଖିଲେ, ହେଲେ ଇଥରର ପାହୁର ଯାତ୍ରାର ଦୃଶ୍ୟ ଦେଖୁନ୍। ଇଟା ହଉଛେ ପାହୁର ଯାତ୍ରା ଲାଗି ପ୍ରସ୍ତୁତି। ସେ ପ୍ରକାର ଉତ୍ସାହ ନାଇଁନ, ଉଦ୍ଦୀପନା ନାଇଁନ। ପ୍ରସ୍ତୁତି ସରିଯାଇଛେ। ନୂଆ କପଟା ଲତାରୁ ଆରମ୍ଭ କରିକିରି ସବୁ ଜିନିଷ ପ୍ରସ୍ତୁତ ହେଇଛେ। ସନ୍ଧ୍ୟାରେ ପାହୁର ଯିବା, ହେଲେ ପାହୁର ଯିବାର ଲାଗି ଇଥର ଯାତ୍ରାର ଆୟୋଜନ ନାଇଁ କରାଯାଇ, ଗାଡ଼ିରେ ଯାଇକିରି ମନ୍ଦିର ମାନକେ କେବଳ ପାହୁର ପହଞ୍ଚି ଯିବା। ସେଥିର୍ଲାଗି ନିଶ୍ଚିତ ଭାବରେ ଆମେ କହିପାରମା ଯେ ନୂଆଖାଇ ଗୁଟେ ସୌଜନ୍ୟତା ହେଇଯାଇଛେ। ଇଥରକର ପାହୁର ଯାତ୍ରାର କେନ୍ତା ପ୍ରସ୍ତୁତି ହେଇଛେ, କେନ୍ତା ପହଞ୍ଚିବା, ଆଲୋଚନା କର୍ମା। ଆମର ସାଙ୍ଗେ ଅଛନ୍ କୌଶଳୀ ସାଂସ୍କୃତିକ ସଂସଦର ଯେ ମୁଖିଆ, ତାଙ୍କର ସାଙ୍ଗେ ଆଲୋଚନା କର୍ମା। କହୁନ୍, ଗଲା ଥରର ପାହୁର ଆର୍ ଇଥରର ପାହୁର ଭିତରେ ଫରକ କାଣା? ଗଲା ଥର ମାନଙ୍କର ପାହୁର ଆର୍ ଇଥର ପାହୁର ଭିତରେ ବହୁତ ଗୁଡ଼େ ଫରକ ଅଛେ। ଅନ୍ୟ ଥର ହଜାର ହଜାର ଲୋକଙ୍କର ଗହଣରେ ବିଭିନ୍ନ ବାଦ୍ୟ ଏବଂ ବାନା ବୈରଗ ନେଇକରି ଲୋକଙ୍କର ଗୁଟେ ଉତ୍ସାହ ଉଦ୍ଦୀପନାରେ ଲୋକ ମନ୍ଦିର ମାନକୁ ଯାଏସନ୍। କିନ୍ତୁ ଇଥର ସବୁ ସୁଖା ସୁଖା ଲାଗୁଛେ। ଲୋକମାନଙ୍କୁ ମନା କରାଯାଇଛେ ଯେ ସରକାରଙ୍କର ନିୟମ ମାନିକରି ଆମେ ଯିମା, ଅଧିକା ଲୋକ ଯାଉନି ଏବଂ ସବୁ ଯେନ୍ ପରମ୍ପରା ରକ୍ଷା କରବାର୍ ଲାଗି ସବୁ ଆମର ଇଷ୍ଟ ଦେବୀଙ୍କ ଠାନେ ନୂଆ ଧାନ ନୁ ଆରମ୍ଭ କରିକି ସବୁ ପାହୁର ସାମଗ୍ରୀ ପହଞ୍ଚାମା। ଯେତ୍କି ମନ୍ଦିର ଅଛେ, ଗାଡ଼ିମାନକୁ ନେଇକରି ପାହୁର ପହଞ୍ଚେଇ ଦେବାର ଅଛେ। ପାହୁରକେ ନେଇକିରି ଖାଲି ବରିଷ୍ଠ ନୁହେଁ, ଯୁବକମାନଙ୍କର ଭିତରେ ବି ଉତ୍ସାହ ଥିସି। ବାହାରୁ ଦୌଡ଼ି ଆଇଥିସନ୍ ନୂଆ ଖାଇବାର୍ ଲାଗି। ଗଲା ବର୍ଷ ପାହୁରରେ କେତେ ଉଷ୍ଣାକି ଥିଲା, ଇଥରର ପାହୁର କେନ୍ତା ଲାଗୁଛେ? ଯେନ୍ ଦିନୁ ମାଟି ଗଜ୍ ଉଠଲାନ, ସେ ଦିନୁ ଇ ନୂଆଖାଇର ସାଙ୍ଗେ ମନୁଷ୍ୟର ଜଡ଼ିତ ହେଇ ରହିଛେ। ଯେନ୍ ଦିନୁ ଫସଲ ଉଗଲା, ସେ ଦିନୁ ଆମେ ଆମର ମାଏଟ୍ ମା ବୋଲି ନୂଆଖାଇକେ ମାନି ଆସିଛୁଁ। ପାହୁର ଯେନ୍ ଦିନ ହେଇଯାଏସି, ସେ ଦିନ ଗଜଗଜେଇ ଯାଏସି। ପଞ୍ଚବାଦ୍ୟ ଦୁଲଦୁଲି, ହଜାର ହଜାର ଲୋକ୍ ବାନା ବୈରଗ ଧରିକରି ଟାଉନ୍ ଯାକ ସବୁ ମନ୍ଦିରକେ ଯାଇକରି ସାଜୋ ସାମାନରୁ ନେଇକରି, ବାନାରୁ ନେଇକରି ଝାଡ଼ୁ ତକ୍ ସବୁ ପହୁଞ୍ଚା ଯାଏସି। କିନ୍ତୁ ଦୁର୍ଭାଗ୍ୟ କହୁଁ କି ସମୟର ମାଙ୍ଗ କହୁଁ, ଇଥର ଯେନ୍ କୋଭିଡ ଆସିଛେ, ସେଟାକେ ସରକାରଙ୍କର ଆମେ ଗାଇଡଲାଇନ୍ ବି ମାନମା, କିନ୍ତୁ ଆମର ପରମ୍ପରା ବି ବଜାୟ ରଖମା। ଗତ ବର୍ଷର ପାହୁର, ଇ ବର୍ଷର ପାହୁର, ଗତ ବର୍ଷର ନୂଆଖାଇ, ଇ ନୂଆଖାଇ ଭିତରେ ଗୋଟେ ବହୁତ ବଡ଼ ଫରକ ଅଛି। ମାହୋଲରେ ତ ବହୁତ ଚେଞ୍ଜ ଦେଖବାକେ ମିଲଛେ। ଆପଣମାନେ ବି ଦେଖିପାରୁଥିବେ, ଦୀର୍ଘ 4 ମାସ ହେଲା ଲକଡାଉନ ପ୍ରକ୍ରିୟା ଯେନ୍ ଚାଲିଛେ, ସେ ଭିତରେ ଆମର ରଥଯାତ୍ରା ବି ହେଲା ଆର୍ ଆମର ନୂଆଖାଇ ବି ହେବା। ବଟ୍ ଯେନ୍ ଆମର ମାହୋଲଟେ ଥିସି, ଯେନ୍ ଲୋକ୍ ବାକ୍ ମିଶିକ ଯେନ୍ ପାହୁର ଯାତ୍ରା କରସୁଁ, ସେ ମାହୋଲଟା ଟିକେ ଫିକା ପଡ଼ିଯାଇଛେ। ତ ନୂଆଖାଇ ଉତ୍ସାହ ଉଦ୍ଦୀପନା ନାଇଁନ, ଗୋଟେ ସୌଜନ୍ୟତା ହେଇଯାଇଛେ। ବଲାଙ୍ଗୀରରୁ କ୍ୟାମେରା ପର୍ସନ କରୁଣାକର ସାଙ୍ଗେ ମନୋରଞ୍ଜନ, ଓଟିଭି। ଯେନ୍ତା ବି ହଉ, ଯାହା ବି ଅସୁବିଧା ଥାଉ, ନୂଆ ତ ଖାଇବେ ଲୁକେ। ଆର୍ ଇ ନୂଆଖାଇ ଲାଗି ବସୁଥିବାର ହାଟ ବର୍ଷ ଯାକର ସବୁନୁ ବଡ଼ ହାଟ ଆଏ। ସବୁ ବେପାରୀ ଇଟାକେ ହିଁ ଟାକିଥିସନ୍। ସେଟା ନୂଆ ଧାନ, ତୁନ୍ ଶାଗ ଲାଗି ହଉ କି କପଡ଼ା ଲତା, ଫଲ୍ ମୂଲ୍, ପୂଜା ଜିନିଷ୍ ସବୁ ମିଲସି ଇ ତିହାରି ହାଟେ। କମ୍ ବେଶୀ କରି ସଭେ ନୂଆଖାଇ ଲାଗି ଇ ବଜାରରୁ ଏକା ଘିନିଥିସନ୍। ତ ଦେଖମା ପଶ୍ଚିମ ଓଡ଼ିଶାର ଅଲଗା ଅଲଗା ଜାଗାନୁ ଗୁଟେ ରିପୋର୍ଟ। କିଏ ଧାନ ଘିନୁଛେ ତ ଫିର୍ କିଏ ପନିପରିବା। ଗ୍ରାହକକୁ ନିଜର ଜିନିଷ୍ ଘିନବାର୍ ଲାଗି ଡାକ୍ ଛାଡୁଛେ ବେପାରୀ। ବରଗଡ଼ ସହରର ମଝି ଭାଗେ ଥିବାର ଜର୍ଜ ହାଇସ୍କୁଲ ପଡ଼ିଆ ଠାନେ ବସିଥିବାର ବଜାରେ ଏନ୍ତା ଗହଲ ଚହଲ। କାରଣ ନୂଆଖାଇ ଲାଗି ସବୁ ଜିନିଷ୍ ଘିନି ନଉଛନ୍ ଲୋକ୍। ବାଇଗଣ, କୁବି, ପୁଟଲ, ପାତଲଘଣ୍ଟା, ସାରୁ ବାଗିର ସବୁ ରକମ ରକମର ପନିପରିବା ବଜାରେ ମିଲୁଛେ। ଦାମ ଟିକେ ଅଧିକା ଥିଲେ ବି ଲୋକ୍ ମନ ମନସା ଘିନସନ୍, କାରଣ ଇଟା ବଛରଟାକର ତିହାର। ପହେଲା ଫସଲ ନୂଆ ଧାନକେ ଆମେ ଆମର୍ ଇଷ୍ଟ ଦେବୀ ପାଖେ ରଖିକରି ଆମେ ଯେନ୍ଟା ଆମେ କରସୁଁ, ସେଟାକେ ଆମେ ଯେନ୍ତା କରି ହେଲେ ବି କରମୁ। ଇଟା ଗୁଟେ ଭାଇଚାରାର ପର୍ବ ଏ, ସଂସ୍କୃତିର ପର୍ବ ଏ। ଯେନୁ ଯେତେ ଦୂରେ ଥିଲେ ବି ସଭେ ପରିବାର ଜାକି ଠାନେ ହେଇକରି ଆମେ ଯେନ୍ ମିଲିମିଶିକରି ନୂଆଟା ଖାଏସୁଁ, ଇଟାକେ ମତେ ଲାଗୁଛେ ଇ କରୋନା ବାଧା ଦେଇ ନାଇଁ ପାରେ ବାଗିର୍ ଲାଗୁଛେ। ଆମର୍ ମନ୍ ଭିତରେ ସାହସ ଅଛେ, ଉତ୍ସାହ ଅଛେ, ଆମେ ଇଟା ସବୁ କରିପାରମୁ। ପଶ୍ଚିମ ଓଡ଼ିଶାର ଗଣପର୍ବ ନୂଆଖାଇ ଆମର୍ ମେନ୍ ତିହାର ଏ। ତେଣୁ ସଂସ୍କୃତି ଓ ପରମ୍ପରାକେ ରକ୍ଷା କରବାର୍ ଲାଗି ଯଦିଓ କରୋନାର ପ୍ରଭାବ ଅଛେ, ଆମେ ନୂଆଖାଇ ତିହାର ମାନବାର୍ ଲାଗି ବାଧ୍ୟ ହମୁ। ଆଉ ସୋସିଆଲ ଡିଷ୍ଟାନ୍ସ ମେଣ୍ଟେନ୍ କରିକିରି ବଜାର କରୁଛୁଁ। ସେନ୍ତା କଳାହାଣ୍ଡି ଜିଲ୍ଲା ଧରମଗଡ଼ ବ୍ଲକର ସେମଲା ଗାଁର ଚିତ୍ର। ଅଲଗା ବର୍ଷମାନକୁ ନୂଆଖାଇ ଆଗରୁ ଜୋରଦାର ଚାଲିଥିସି ସଜବାଜ। ନୂଆ ଧାନ, ଦେଶୀ ଗୁଡ଼, କୁରେଇ ପତର, କରଡି, ଟୁପା କୁଲା ଘିନବାର୍ ଲାଗି କେତନି କେତେ ଭିଡ଼ ଲାଗ୍ସି। କାରଣ ଇ ବଜାରେ ଗୁଟେ ସାଙ୍ଗେ ନୂଆଖାଇ ଲାଗି ସବୁ ଜିନିଷ୍ ମିଲିଥିସି। ହେଲେ ଇଥର କରୋନା ଲାଗି ଖାଲି ଖାଲି ଲାଗୁଛେ ସବୁ। ହଏ ଆଜ୍ଞା, ଏସୁ ଟିକେ ତ ଧାନ ଟିକେ ନାଇଁ ହେଲା ନା କିନି, ଫସଲ ତ ଟିକେ କମ୍ ଧରିଛେ ମଝି। ଲକଡାଉନ ଲାଗି ତ ଆଜ୍ଞା ସବୁ ପ୍ରୋବ୍ଲେମ୍ ହଉଛେ ନା, ଭୂତି କୁତିଆ ଲାଗୁନ୍ କେଁ ଜିନିଷ୍ ବେଲା ପରେ ବିକ୍ରି ବଟା ନାଇଁ ହେବାର୍ ନା। ତାପରେ ଗଲା ପନିପରିବା ସବୁ ନୂଆ ନୂଆ ଜିନିଷ୍ ସବୁ କିଣବାକେ ପଡ଼୍ସି। ବାକି କରୋନା ଲାଗି ଟିକେ ବେଶୀ ଭିଡ଼ ଭାଡ଼ ହଉଛେ। ଆର୍ ବେଶୀ ସତର୍କତା ରହିବାକେ ପଡୁଛେ, ଭାରି କଷ୍ଟ ହଉଛେ। ଆଉ ତାପରେ ଭିଡ଼ ଭାଡ଼ ଲାଗି ବହୁତ ବେଲେ ପାଖେ ପାଖେ ବହୁତ ବେଲେ ଡିଷ୍ଟାନ୍ସ ମେଣ୍ଟେନ୍ କରବାକେ ପଡୁଛେ। ସିଆଡ଼େ ଟିଟଲାଗଡ଼ନେ ବି ବସିଛେ ତିହାରି ହାଟ। ଇନ ବି ଚାଲିଛେ ଘିନା ବିକା। କିଏ ନୂଆ କପଡ଼ା ଘିନୁଛେ ତ କିଏ ପନିପରିବା ଘିନୁଛେ ତ ଫେର୍ କିଏ ଖଲି ଟଖନି। ଯାହାର ଯେନ୍ଟା ଦରକାର ସଭେ ନିଜର ନିଜର ଅନୁସାରେ ଘିନି ନଉଛନ୍। ବଛରଟାକର ତିହାର ବଲିକରି ଇଟା ଇ ବର୍ଷର ସବୁନୁ ବଡ଼ ହାଟ ବି ଆଏ। ଗଲା ବର୍ଷମାନକୁ ଇ ତିହାରି ହାଟେ ଠିଆ ହେବାର୍କେ ବି ଜାଗା ନାଇଁ ଥାଏ। ହେଲେ ଇଥର କରୋନା ଲାଗି ସେନ୍ତା ଗହଲି ନାଇଁନ। କରୋନା ଭାଇରସ୍ ଗୁଟେ ଏନ୍ତା ହି ମହାମାରୀ ହେଇଛେ ଇହାଦେ ଯେ ସମସ୍ତେ ଘରୁ ବାହାରବାରଟା ମୁସ୍କିଲ ହେଇଛେ। ଆଉ ମୋର୍ କହେବା ମତଲବ ଯେ କରା ହଉଛେ ବୋଲି ସମସ୍ତେ କରୁଛନ୍, କିନ୍ତୁ ହେନ୍ତା ଭଲ୍ ନି ଲାଗବାର୍ ଯେ ଗୁଟେ ନୂଆଖାଇ ଯେନ୍ତା ଲାଗ୍ସି, ଗୁଟେ ଗହଲ୍ ଚହଲ୍ ନାଇନ ଇଟା। ମାନେ ଗତ ବର୍ଷ ଯେନ୍ତା ହେଇଥିଲା, ଏଇ ବର୍ଷ ଟିକେ ଫିକା ପଡ଼ିଯାଇଛେ। ଲୋକଙ୍କର ମନେ ଟିକେ ଉତ୍ସାହ କମିଯାଇଛେ, ଯେହେତୁ କାହିଁକି ମାନେ କରୋନା ଲାଗି ଏ ନୂଆଖାଇର ଟିକେ ଜାକଜମକ ଟିକେ କମିଯାଇଛେ, ଆଉ ଯେତ୍କି ଭିଡ଼ ହେବାର କଥା ସେ ହିସାବରେ ନାଇଁ ହେବାର୍। ସାଡ଼େ ସମ୍ବଲପୁର ଜିଲ୍ଲା କୁଚିଣ୍ଡାନେ ବି ବସିଛେ ତିହାରି ହାଟ। ସବୁ ପ୍ରକାରର ପନିପରିବା ସାଙ୍ଗେ ନୂଆ ଧାନ, କୁଲା, ଡଲା, ହାଣି, ମଠିଆ ସାଙ୍ଗେ କପଡ଼ା ଦୁକାନର ପସରା ମିଲିଛେ। ଲୋକ୍ ବେଶୀ ନାଇଁ ଥିଲେ ବି ଯେ ଯେନ୍ତା ନିଜର ନିଜର ଅନୁସାରେ ସବୁ ଘିନି ନଉଛନ୍। ସାଡ଼େ ସୁବର୍ଣ୍ଣପୁରନେ ଚାଷୀଙ୍କର କହେବାର କଥା ଯେ ନୂଆ ଧାନ ଚାଷୀର ଖେତେ ନାଇଁ ବାହାରି। ନୂଆ ଧାନ ଖେଡ଼ ଘିନିକରି ନୂଆ ଖାଏବା ଇଥର ଚାଷୀ। ଆଘରୁ ଦେଶୀ ଧାନ ଚାଷ କରୁଥିଲେ ଚାଷୀ, ହେଲେ ଏବେ ହାଇବ୍ରିଡ୍ ଧାନ କରୁଥିବାର ବେଲକେ ଧାନ ହେବାର ଥି ବି ଡେରି ହଉଛେ। ସେ ଲଲାଟ ଧାନ, ପାରିଜାତକ ଧାନ, ଏମିତି ଆଠ ଧାନ ଉତ୍ପାଦନ କରୁଥିଲା ବୋଲି ସେ ନବାନ୍ନ ଭକ୍ଷଣଟାକୁ ଧୁମଧାମରେ ପାଳନ କରିପାରୁଥିଲା। କିନ୍ତୁ ଏଇ ବର୍ଷ ସେଟା ସମ୍ଭବ ନାଇଁ ହେଇପାରବାର୍କେ। ତେଣୁକରି ଧାନ କିଣି ବିକି କରି ସେଟା ନବାନ୍ନ ଭକ୍ଷଣ କରବାର ଚିନ୍ତା କରାଯାଉଛେ। କିନ୍ତୁ ଏଥିରେ ଆମେ ବେଶୀ ଖୁସି ନାଇଁ। ବଜାରରୁ ଧାନ କିଣି, ହଁ, ଯେହେତୁ ଧାନ ନାଇଁ ବାହାରବାର୍କେ, ସେଥିର୍ଲାଗି ବଜାରରୁ ଆଣିକିରି ସେଟା ନବାନ୍ନ ଭକ୍ଷଣ କରବାର ଚିନ୍ତା କରାଯାଉଛେ। ଥରିଆ ଧାନକେ ନେଇକି ହିଁ ମା'ଙ୍କ ପାଖରେ ପ୍ରସାଦ ଲଗା ହେସି ଏବଂ ମା'ଙ୍କର ପାଖରେ ଲାଗି ସାରିଲା ପରେ ସୁବର୍ଣ୍ଣପୁର ଜିଲ୍ଲା ସମସ୍ତ ଗାଁ ଗହଳି ଠାରୁ ଆରମ୍ଭ କରି ପ୍ରତ୍ୟେକ ପରିବାର ନବାନ୍ନ ଭକ୍ଷଣ କରସନ୍। ଏବଂ ସେ ସରିଆ ଧାନର ମହତ୍ତ୍ୱ ଯେନ୍ଟାକି ଆମର ସମସ୍ତଙ୍କ ଲାଗି ଗୁଟେ, ବର୍ତ୍ତମାନ ପରିପ୍ରେକ୍ଷୀରେ ଯେହେତୁ ବିଳମ୍ବରେ ବର୍ଷା ହେଉଥିଲେ ବି ସେ ସରିଆ ଧାନ ଇଜ୍ଜତ ରଖିଦେଉଛେ ବା ସେଥିଲାଗି ବୋଲି କେବଳ ନବାନ୍ନ ଭକ୍ଷଣ ଲାଗି କିଛି ଚାଷୀ ତା ଲାଗି ପ୍ରସ୍ତୁତି କରୁଛନ୍। ବରଗଡ଼ନୁ ଦୀପକ ଶର୍ମା, ସୁବର୍ଣ୍ଣପୁରନୁ ରବୀନ୍ଦ୍ର ହୋତା, କୁଚିଣ୍ଡାନୁ ଦେବେନ୍ଦ୍ର ବେହେରା, ଟିଟଲାଗଡ଼ନୁ ମାନସ ମହାନ୍ତି ଆର୍ ଧରମଗଡ଼ନୁ ଇଙ୍ଗିତ ପଣ୍ଡାଙ୍କର ରିପୋର୍ଟ, ଓଟିଭି। ସଂସ୍କୃତିର ତିହାର ନୂଆଖାଇ। ନୂଆଖାଇ ବେଲକେ ଗଜଗଜେଇ ଯାଏସି ପଶ୍ଚିମ ଓଡ଼ିଶା। ନାଚ୍ ଗୀତ୍ନେ ଦୁଲକିସି ଗାଁନୁ ସହର। ହେଲେ ଇଥର ବନ୍ଦ ସବୁ ଭେଟଘାଟ। ଏନ୍ତାଥି ଯେନ୍ କଲାକାରମାନେ ଇଟାକେ ଟାକି କରିଥିସନ୍, ସେମାନଙ୍କର ମନ ଦୁଃଖ ଇଥର। ସେମାନେ କାଣା କହୁଛନ୍, ସେମାନଙ୍କୁ ଭେଟିଥିଲେ ଆମର ପ୍ରତିନିଧି ବିଜୟ ବରୁଆ। ସୁନ୍ଦରଗଡ଼ ଆଦିବାସୀମାନଙ୍କର ଭିନ୍ନେ ପରମ୍ପରା, ଭିନ୍ନେ ସଂସ୍କୃତି ଆଉ ଭିନ୍ନେ ଚାଲିଚଳନ। ହେନ୍ତାକିରି ସେମାନେ ଭିନ୍ନେ ଢଙ୍ଗରେ ପାଲନ ବି କରିଥିସନ୍ ପଶ୍ଚିମ ଓଡ଼ିଶାର ଗଣପର୍ବ ନୂଆଖାଇକେ। ନୂଆଖାଇ ଦିନ ନିଜର ପିତୃପୁରୁଷକେ ତର୍ପଣ ଅର୍ପଣ କରସନ୍ ଏବଂ ସେ ତର୍ପଣକେ ସେବନ କଲା ପରେ ସବୁ ଗାଁ ଯାକ ଗୁଟେ ଜାଗାରେ ଜମା ହେଇକିରା ନାଚ୍ ଗୀତ୍ରେ ମସଗୁଲ ହେସନ୍। ହେଲେ ଏଥର ଯେନ୍ କରୋନା କଟକଣା ରହିଛେ, ସେଥିର୍ ଲାଗି ନାଚ୍ ଗୀତ୍ ଆଉ ହେଇ ନାଇଁ ପାରେ, ଯେନ୍ଥିର୍ ଲାଗି କି ଗାଁ ଲୋକଙ୍କର ଭିତରେ ଉତ୍ସାହ ଟିକେ କମ୍ ରହିଛେ ନୂଆଖାଇକେ ନେଇକିରା। ହେଲେ ବି ଆମେ ଅଛୁ ଏଖେନ୍ ଲେଫ୍ରିପଡ଼ାର କୋଦମାଲନେ। ଇନେ ବଜନିଆ ଘର ଅଛନ୍, ତାଙ୍କର ନାଗରା ଏବଂ ମାଦଲ ବାହାର କରିକି ମାନେ ଅଭ୍ୟାସ କରୁଛନ୍। ନୂଆଖାଇ ଦିନ ଯଦି ସମ୍ଭବ ହେବା, ସେମାନେ ନାଚ୍ ଗୀତ୍ କରବେ ଏବଂ ଏମାନେ ସେନେ ବାଜା ବଜନା ବଜେଇକିରା ମସ୍ତ ନାଚ୍ ଗୀତ୍ରେ ମସଗୁଲ ହେବେ। ତ କେନ୍ତା ରହିଛେ ଉତ୍ସାହ, ଆମେ ତାଙ୍କର ସାଙ୍ଗେ କଥା ହେମା। ଦେଖୁନ୍, ଏଥର କରୋନା କଟକଣା ରହିଛେ, ଆପଣ ଗାଁ ଦାଣ୍ଡରେ ଆଉ ନାଚି ନାଇଁ ପାରବେ, କିନ୍ତୁ ଆପଣମାନେ ବାଜା ବାହାର କରିକି ଏଖେନ୍ ପ୍ରସ୍ତୁତ ହଉଛନ୍। କାଣା ରହିଛେ ମନରେ, କେତେ ଉତ୍ସାହ ରହିଛେ ନୂଆଖାଇକେ ନେଇକି? ହଁ ଆଜ୍ଞା, ଏ କରୋନା ଲାଗି ଆମର୍ ସଂସ୍କୃତି ପରମ୍ପରାକେ ଟିକେ ମାନେ ନାଚ ଗୀତ ମୁସ୍କିଲ୍ ହେଇଯାଉଛେ ବୋଲେ କି ଆମକେ ଟିକେ ଦୁଃଖ ଲାଗୁଛେ। ଯେତେବେଲେ ଆମର୍ ତିହାର୍ ବାର୍ ଆଏସି, ଧର ତମର୍ ନୂଆଖାଇଟା ଗୁଟେ ବଡ଼େ ପରବ୍ ଏ ଆମର୍ ଆଦିବାସୀ ଲାଗି। ଆଉ ଏ ଆଦିବାସୀ ଆମେ ଯେ ପୂଜା ପାଠ କରି ସାରିକିରି ଜୁହାର୍ ଜୁହାର୍ ହେଇକିରି ଆମର୍ ତର୍ପେନ୍ ପିଇଲେ ଆମର୍ ଟିକେ ନିଶାନ୍, ମାନ୍ଦଲ୍, ବଂଶରୀ, ସିଂହା ବାଦ୍ୟ ବାଜିକିରି ନାଚ ଗୀତ କରଲେ ଆମକେ ଭଲ୍ ଲାଗ୍ସି। କିନ୍ତୁ ଇ ବର୍ଷ ସେଟା ହେଇନି ପାରେ। ତେଣୁ ଆମେ ଶିଖୁଛୁଁ ନିଜର୍ ନିଜର୍ ଘରେ ମାନ୍ଦଲ୍, ନିଶାନ୍, ବଂଶରୀ, ସିଂହା ବଜାବାର୍ ଲାଗି ଆଜ୍ଞା ଆଛୁଁ। କାଏଁ ସଂସ୍କୃତିକେ ନି ବୁଡ଼ାବାର୍ ଲାଗି ଘରେ ଅଭ୍ୟାସ କରୁଛୁଁ ଆମେ ଏଛେନ୍। ନୂଆଖାଇ ଥି ଆପଣମାନେ ବାଜା ବଜାସନ୍, ଆପଣଙ୍କର ଗାଁର ମହିଳା ଗୁରା ନାଚ୍ ଗୀତ୍ କରସନ୍। ତ ଇ ବଛର ସେନ୍ତା କିଛି ହେଇନି ପାରେ, କେନ୍ତା କାଣା ଲାଗୁଛେ ଆପଣଙ୍କ ମନକେ? ଆମକେ ଭାରି ଦୁଃଖ ଲାଗୁଛେ ଆଜ୍ଞା, ନାଚ ଗୀତ ନି ହଏ ବୋଲିକିରି ଆମର ଇ ଭାଇରସ୍ ଲାଗି। ତ ଆମେ ମନେ ଭାବୁଛୁଁ କି ଆମେ ବାହାରେ ନି ବାହାରିକିରି ଆମର୍ ନିଜର୍ ନିଜର୍ ଘରେ ଆମେ ଉଛଲ ମଙ୍ଗଲ କର୍ମୁ, ଯେନ୍ଟା ହଉଛେ ଆମର୍ ନୂଆଖାଇ ପର୍ବ ମନେଇକିରି, ପୂଜା ଧଜା କରିକିରି, ତର୍ପେନ୍ ପିଇକିରି, ଖାଇକିରି ଆରାମସେ ଆମର୍ ଯେତ୍କି ପରିବାର ଘରେ ରହିକିନା, ମାନେ କି ଆମେ କେଡ଼େ ସୁନ୍ଦର ଉଛଲ ମଙ୍ଗଲ କର୍ମୁ ଆଜ୍ଞା। ନୂଆଖାଇ ଦିନ ଆପଣମାନେ ବାହାରସନ୍, ବାଜା ଗାଜା କରସନ୍, ମହିଳା ଗୁରା ନାଚସନ୍, ସେ ମାହୋଲ ଇ ବର୍ଷ କେନ୍ତା କରବେ? ଇ ବର୍ଷ ଯେହେତୁ କଟକଣା ରହିଛେ କରୋନା ଲାଗି, କାଣା କରବେ? ଆଜ୍ଞା, ମୁଇଁ ହେନ୍ତା ବାହାରେ ତ ନାଚୁଥିଲୁଁ ଯେ, ଡେଗୁଥିଲୁଁ, ନାଚୁଥିଲୁଁ, ମାନେ ଖୁସ୍ ମନଉଥିଲୁଁ। ଆଜକାଲି ଭାଇରସ୍ ଲାଗି ତ ନି ହେବାର୍ ବେଲେ ଆମେ ଭାବୁଛୁଁ ଯେ ଘରେ ଘରେ ହେଲେ ଟିକେ ଶିଖୁଁ, ଆଉ ଘରେ ଘରେ ହେଲେ ନାଚା ଡେଗା କରି ଜୁହାର୍ ଖାଏମା, ନୂଆ ଖାଏମା, ଆଉ ସଭେ ଜୁହାର୍ ଭେଟ୍ ହେଇକରି ଟିକେ ଅଧା ଘଣ୍ଟା କି ଘଣ୍ଟେ ଖୁସ୍ କରିକରି ଆମେ ଶୁଇଯିମା। ଆପଣ କାଣା କହବେ? ଆପଣ ନଗରା ବଜାସନ୍। ହଁ, ନଗରା ବଜାସନ୍। ବେଲେ ଏଖେନ୍ କାଣା ରେଡି ହଉଛନ୍ ନୂଆଖାଇ ଲାଗି? ହଁ ଆଜ୍ଞା, ମୁଇଁ ନୂଆ ଖାଇବି କହୁଛେଁ ଆଜ୍ଞା ମୁଇଁ। ବେଲେ ଆମର୍ କେ ରବିବାର୍ କି ସୋମବାର୍ ପଡ଼ବା, ହେଟା କହୁଛେଁ ଆଜ୍ଞା। ଆଉ ଉଛଲ ମଙ୍ଗଲ ମୋର୍ ଭାଇ ଭଉଣୀକେ ଏକଦମ୍ ଡାକବି ଆଉ ଆରାମସେ ଖାନା ପିନା କର୍ମୁ କହୁଛେଁ ଆଜ୍ଞା। ହେଲେ ବି ନୂଆଖାଇକେ ନେଇକରା ଲୋକଙ୍କର ମନ୍ଥି କମ୍ଟେ ଉଷ୍ଣାଗ ନିନ। ସୁନ୍ଦରଗଡ଼ନୁ ବିଜୟ ବରୁଆ, ଓଟିଭି। ନୂଆଖାଇକେ ନେଇକରି କବିତା। କରୋନା ଲାଗି ଏଥର ମାହୋଲ ଫିକା ଫିକା ଥିଲେ ବି କବିତା ଲେଖିଛନ୍ କବିମାନେ। ତ ସୁନମା ସୁବର୍ଣ୍ଣପୁର ଜିଲ୍ଲା ବିନକା ଆର୍ ବୌଦ୍ଧ ଅଞ୍ଚଳର କବିମାନଙ୍କର ମୁହଁନୁ ନୂଆଖାଇକେ ନେଇକରି କବିତା। ତ ଆମେ ଇହାଦେ ଅଛୁ ସୁବର୍ଣ୍ଣପୁର ଜିଲ୍ଲା ବିନିକା ବ୍ଲକ ସେଲେଡ଼ି ଗାଁରେ। ଇନ କଳାକାର କବିମାନେ ଅଛନ୍। ଆସୁନ୍ ପଚରାମା ଇ ନୂଆଖାଇ ଉପରେ ସେମାନେ କାଣା କହୁଛନ୍। ଆଜ୍ଞା, ଆଏବା କାଲକେ ପଶ୍ଚିମ ଓଡ଼ିଶାର ସିଘାତିଆ ନୂଆଖାଇ, କାଣା କହେବେ ନୂଆଖାଇକେ? ଦେଖ ନୂଆଖାଇ ଆଏଲାନ, ଦେଖ ନୂଆଖାଇ ଆଏଲାନ, ସଟଡାଉନ ହେଉ କି ଲକଡାଉନ, ଘରେ ମିଶିକରି ଖାଏମା ନ, ଦେଖ୍ ନୂଆଖାଇ ଆଏଲା ନ, ଦେଖ୍ ନୂଆଖାଇ ଆଏଲା ନ। ନୂଆଖାଇ ସିଘା ତିହାର୍ ଆସ ମନାମା ଭାଇ, ଘରେ ରହିକରି ନାଇଁ ଡରିକରି ନା ନେଇ ସମଲେଇ। ଆମର୍ ନୂଆଖାଇ ଆମକୁ ବଡ଼୍, ତାହାକେ ନାଇଁ କରୁଁ ସାନ୍, ସଭେ ମିଶିକରି ଆମର୍ ନୂଆଖାଇ ରଖମା ତାହାର୍ ମାନ। ଖରା ଗଲା, ବର୍ଷା ଗଲା, ଆଇଲା ଭୁଦୋ ମାସ୍, ନୂଆଖାଇକେ ଜୁଗି କରି ସଭେ କରିଛୁଁ ଆସ୍। ମାଟି ମା ଦେଖ୍ ତ ଡାକ୍ ଦେଲାନ, ମାଟି ମା ଦେଖ୍ ତ ଡାକ୍ ଦେଲାନ, ନୂଆ ଧାନ୍ ଦେବା ବଲି, ନାଚ୍ ଗୀତ୍ ସବୁ ଘରେ କରିନେମା, ଆଉ ନାଇଁ କରି ଗହଲି। ଭୁଦୋ ମାସଟା ଆସିଛେ, ବେହେରା କାଲି ରଡ଼ିଛେ, ନୂଆ ଲଗା ସମିଆ କହିଛେ, ନୂଆଖାଇ ଆଜି ଆଇଛେ। ଛୁଆନୁ ବୁଢ଼ା ଉସତ୍ କେତେ, ଗୁଟେନେ କୁଟୁମ୍ ଠୁଲ୍ ହେବେ, ନୂଆ ନୂଆ କପଡ଼ା ପିନ୍ଧବେ, ଗ୍ରାମ ଦେବାଦେବୀ ପୂଜା କରବେ। କେତେ ରକମ୍ ପିଠା ମଡ଼ା, ରକମ୍ ରକମ୍ ରନ୍ଧା ବଢ଼ା, ନୂଆ ଧାନର୍ ନୂଆଖାଇ, ଜୁହାର ମୁଡ଼ିଆ ବଡ଼କୁ ଭାଇ। ରୋଡ୍ ତରେ ତରେ ଡୁଲିର୍ ଆରି କାଇଁସ୍ ଫୁଲ୍ ଫୁଟିଛେ, କୁରେ ଭେନୁଆ ରେଙ୍ଗାଲ୍ ପତର୍ ମଲକି ମଲକି ହସୁଛେ, ଦେଖ୍ ନୂଆଖାଇ ଆସିଛେ, ଦେଖ୍ ନୂଆଖାଇ ଆସିଛେ। ହେଲେ ଇ ବଛର୍ କେନ୍ସି ନାଚ୍ ଗୀତ୍ ନାଇଁ ହୁଏ, ନୂଆଖାଇ ଭେଟ୍ଘାଟ୍ ନାଇଁ ହୁଏ। ଆଉ ଇଥର ଇ କରୋନାର୍ ଲାଗି ସବୁ କିଛି ସରକାର୍ ଇ ଉପରେ କଟକଣା କରିଛନ୍, ଯେନ୍ଥିର୍ ଲାଗି ଲୁକେ ଇ ବଛର୍ ଘରେ ନୂଆ ଖାଏବେ। ଆମେ ଅଛୁଁ ବୌଦ୍ଧ ଜିଲ୍ଲା ପଲସାଗୁଡ଼ାନେ। ଇନେ ବୌଦ୍ଧ ଜିଲ୍ଲାର କିଛି ନାଁକରା କବି ଅଛନ୍, ଯେନ୍ମାନେ କି କୋଶଲି ଭାଷାରେ କବିତା ଲେଖିଛନ୍। ଆର୍ କାଣା ତାକର୍ ମୁହଁରୁ ନୂଆଖାଇକେ ନେଇକରି କାଣା କବିତା ଆସୁଛେ, ସିଧାସଳଖ ପଚରାମ୍। ଆଜ୍ଞା କହେବେ, ନୂଆଖାଇ ଆସିଛେ, ନୂଆଖାଇରେ କାଣା କବିତା ଲେଖିଛନ୍, ଆପଣଙ୍କର ମୁହଁରୁ ଟିକେ ଶୁନମା। ଚାଷ୍ ଭିତ୍ତିକ୍ ଲୋକ୍ ପରବ୍ ଭାଇଭାବ୍‌କେ ନେଇ, ଭୁଦୋ ଶୁକଲ୍ ପଞ୍ଚମୀ ଥି ଆଏସି ନୂଆଖାଇ, ଆଏସି ନୂଆଖାଇ। ନୂଆଖାଇର୍ ନଅଟା ରଙ୍ଗ୍, ନୂଆଖାଇର୍ ନଅଟା ରଙ୍ଗ୍, ବେହେରେନ୍ ଲଗନ୍ ଦେଖା ଡାହକା, ସଫା ସୁତରା ଘିନା ବିକା ଆରୁ ନୂଆ ଧାନ୍ ଖୁଜା। ଧୁଇଲ୍ ପକା ନୂଆଖାଇ, ହେସି ଜୁହାର୍ ଭେଟ୍, ବଛର୍ ଯାକ ମିଲ୍ସି ହରନ୍, ଇ ଦିନ ପୁରିଥିଲେ ପେଟ୍। ଆଇଛେ ଦେଖ ନୂଆଖାଇ କେତେ ଉସତ୍ ମନ୍, ଭୁଦ ମାସର୍ ପଞ୍ଚମୀ ତିଥି ସୁଝିଛେ ଲଗନ୍, ସୁଝିଛେ ଲଗନ୍। ବରଷ୍ ଯାକର୍ ତିହାର୍ ବଲି ଉସତ୍ ଆନନ୍ଦ କେତେ, ବରଷ୍ ଯାକର୍ ତିହାର୍ ବଲି ଉସତ୍ ଆନନ୍ଦ କେତେ, କୁଟୁମ୍ ବସିଆ ଏକାଠାନେ ନୂଆ ଖାଏମା ସତେ, କୁଟୁମ୍ ବସିଆ ଏକାଠାନେ ନୂଆ ଖାଏମା ସତେ। ସଜନୀ ରେ, ସଜନୀ ରେ, ନୂଆଖାଇ ଆମ ଚଲନି ସଜନୀ ରେ। କେନ୍ ପୁରୁବ୍ ତିହାର୍ ଆସିଅଛୁ ମାନି, ଆସିଅଛୁ ମାନି, ଆସିଅଛୁ ମାନି, ଭାବ୍ ଦିଆ ନିଆ ନାଇଁ ଫାଟେ ପାନି ସଜନୀ ରେ। ଜାଇ ଫୁଲରେ, ଆରେ ଜାଇ ଫୁଲ ନୂଆଖାଇ ଯିମା ଚାଲ। ଜାଇ ଫୁଲରେ, ଆରେ ଜାଇ ଫୁଲ ନୂଆଖାଇ ଯିମା ଚାଲ। ମୁଡ଼େ ଲଗେଇ ମଲି ଗଜରାର ମାଲ, ମୁଡ଼େ ଲଗେଇ ମଲି ଗଜରାର ମାଲ। ଜାଇ ଫୁଲରେ, ଆରେ ଜାଇ ଫୁଲ ନୂଆଖାଇ ଯିମା ଚାଲ। ସବୁ ବଛର୍ ଲେଖାଏଁ ଇ ବଛର୍ ବି ଆଇଛେ ଚଷାର୍ ପରବ୍। ଆରେ ସବୁ ବଛର୍ ଲେଖେନ୍ ଇ ବଛର୍ ବି ଆଇଛେ ଚଷାର୍ ପରବ୍। ନୂଆ ଚୁରା କୁଡ଼ା, ସରିଆ ଧାନ୍ ପେଡ଼ା, ଆଏ ତ ଆମର୍ ଗରବ୍, ହଁ, ଆଏ ତ ଆମର୍ ଗରବ୍। ନୂଆ କୁଡ଼ା କରୋନାକେ ଘଉଡ଼ି ଦଉ, ମା ଗୁହାରି କରୁଛେଁ ତତେ, ସମଲେଇ ମା ଗୁହାରି କରୁଛେଁ ତତେ। ଆର୍ ଯେହେତୁ କରୋନା କଟକଣା ରହିଛେ, କରୋନା କଟକଣା ଭିତରେ ବି ସମାଜକେ ସେମାନେ ମେସେଜ ଦେଇଛନ୍ ଯେ କେନ୍ତା କରି ନୂଆଖାଇ ହେବା ଆର୍ ସମକର୍ ମନେ ଗୁଟେ ଉସତ୍ ଆନନ୍ଦ ରହେବା, ସେଥିର୍ ଲାଗି ସେମାନେ କବିତା ମାଧ୍ୟମରେ ଗାଇଛନ୍। ବୌଦ୍ଧନୁ ଭାର୍ଜନ କୁମାର ପ୍ରଧାନ, ଓଟିଭି।